ନମସ୍କାର, ଜୁହାର, ଜୟ ମା ସମଲେଇ। ଆଜିର ବ୍ଲଗ୍‌କେ ଆପଣମାନକେ ସ୍ୱାଗତ। ଆମେ ଭଲସେ ଅଛୁଁ, ଆଶା କରୁଛେଁ ଆପଣମାନେ ବି ଭଲସେ ଥିବେ। ଆଉ ଆମେ ଇଟା ବାହାରଲୁଁ, ବାବୁର ମାମୁଁ, ମାଇଁ ଆଉ ଆମର୍ ଘରେ ଆସିଛନ୍ ନିନି, ତାଙ୍କର୍ ସାଙ୍ଗେ ଇଟା ମା ରାମଚଣ୍ଡୀ ମନ୍ଦିର ଆସିଲୁଁ। ଇଟା ପହଞ୍ଚି ଗଲୁଁ। ଆଉ ଏଠାନେ ଆଜି ବହୁତ ଭିଡ଼ ହେଇଛେ, କାଏଁଜେ କହିଲେ ଇଟା ନବରାତ୍ରିର 6 ନମ୍ବର ଦିନ ଚାଲିଥିଲା, ତ ସେଥିର୍ଲାଗି ଦୁକାନ ପାତି ଲାଗିଛେ। ଅଲଗା ଦିନ ମାନଙ୍କରେ ଏତେ ବେଶୀ ଭିଡ଼ ନି ହୁଅନ୍, ଏତେ ଦୁକାନ ପାତି ନି ଥାଏ। ଆଜି ଟିକେ ବହୁତ ଅଧିକା ଅଛେ ଦୁକାନ। ଆଉ ବାଇକ୍ ଦେଖୁନ୍ କେତେ ଅଛେ ବାହାର ଆଡ଼େ, ଆଉ ବି ଗାଡ଼ି ଅଛେ। ଏଇଟା 9 ବଜିଥିଲାନ, 9 ବଜିକେ ତିକି ଥିଲେ, ଫେର୍ ଆମର୍ ରିଟର୍ନ ହେବାର୍‌କେ ଆହୁରି ବହୁତ ଆସିଥିଲେନ। ଇ ଝୁଲନା ମାନେ ନି ବନିଥେନ, ଏଥର ବନିଛେ ଇଟା। ଆଉ ଟିକେ ଟିକେ କାମ ହଉଛେ। ଆଉ ଇଟା ଏଣ୍ଟ୍ରି କରୁଛୁଁ। ଆପଣମାନେ ବି ଆସବେ ଦେଖିକା ଯେ, ବ୍ରଜରାଜ ନଗରନେ ଅଛେ ମା ରାମଚଣ୍ଡୀ ମନ୍ଦିର। ବହୁତ ବଢ଼ିଆ ଲାଗ୍‌ସି ମାଙ୍କର ଦର୍ଶନ କଲେ। ଆଉ ଇଟା ଆମେ ଯାଉଛୁଁ। ଆଜି ଆଏସଛନ୍ ମାଗବାର୍ ଲାଗି ବି ବହୁତ ଜଣ। ଭିତରେ ବି ଖାନା ପିନାର ହୋଟେଲ ଲାଗିଛେ। ଆଉ ନଡ଼ିଆ ଦୁକାନ ଭିତରେ ଅଛେ। ତଲକେ ଟିକେ ଗଲେ ଆମେ ନଡ଼ିଆ ଦୁକାନ ପାଇମା। ବସବାର୍ ଉଠବାର୍ ଲାଗି ବି ଜାଗା ବନା ହେଇଛେ, ବହୁତ ସୁବିଧା ଅଛେ। ଆଉ ଏଇଟା ଆମେ ଯାଉଛୁଁ। ମନ୍ଦିରର ତଲ୍ ଆଡ଼େ ନଦୀ ଅଛେ, ବୋଟ୍ ବି ଅଛେ। ଏଇଟା ପୂଜା ସାମଗ୍ରୀ ଏଠାନେ ରଖିଛନ୍ ଲାଇନ୍‌କେ ଲାଇନ୍। ଯେନ୍ ଦୁକାନକେ ଗଲେ ସେ ଦୁକାନେ ଚପଲ ରଖବ ଆଉ ପୂଜା ସାମାନ ନେବ। ଯେତେଟା କହେବ ହେତେଟା ଦେବେ। ନଡ଼ିଆ, ଅଗରବତୀ, ସିନ୍ଦୁର ନେଲେ କମ୍ ନେବେ, ଆଉ ଫେର୍ ସେଠି ସିଙ୍ଗାର, ଚୁନରି ସବୁ ନେଲେ ଅଧିକା ନେସନ୍। ଯେନ୍‌ଟା ଆପଣମାନେ କହେବେ ଦେବେ। ଆଉ ଏଇଠାନୁ ଧରିକିନା ତାରପରେ ମନ୍ଦିର ଯିମା। ମନ୍ଦିରଟା ତଲ୍ ଦି ଉତରିକା ଯେ ଲାଗ୍‌ବା। ଆଉ ଯ ସାଙ୍ଗେ ଏଇଟା ଆମେ ଧରିକିନା ପୂଜା ସାମଗ୍ରୀ ଉତରମୁ ଏଖେନ୍। ତଲେ ଅଛେ ନଦୀ, ଏଇଟା ତଲକେ ଉତରି ଲାଗ୍‌ବା। ଆଜି ଭିଡ଼ ଭାଡ଼ ଅଛନ୍ ବେଲେ ଏତେ ଟିକେ ଜନା ନି ପଡ଼ଲା ଉତରବାରଟା। ଫାର୍ଷ୍ଟ ଟାଇମ୍ ଯାଇଥିଲୁ ବେଲେ ଆମକୁ ଡର ଲାଗିଥିଲା ମତେ। ଏଇଟା ଉତରବାରେ ଦେଖୁନ୍, ଉପରୁ ଏନ୍ତା ଉତରିବେ ଗୁଟେ ଲାଇନ୍‌ରେ, ଜଣେ ଜଣେ ହିଁ ଯିବାର ଆସିବାର ରାସ୍ତା ଅଛେ। ଇଆଡ଼ୁ ଉତରିବାରେ ଆଉ ଗୁଟେ ସାଇଡ୍ ଆଡ଼ୁ ଚଢ଼ବାର୍ ଅଛେ। ତ ଏନ୍ତା ଉତରୁଥିବେ ଯେ ଉତରୁଥିବେ, ଗୋଲ ଗୋଲ ଘୁମବାର୍ ଅଛେ। ଦେଖୁନ୍ ତଲ୍ ଆଡ଼େ। ଆଉ ଛୁଆ ପିଲା ଧରିକିନା ଟିକେ ଡର ଲାଗ୍‌ସି ଉତରବାର୍ ଲାଗି। ଆଉ ଆମେ ଏନ୍ତା ଅଟକି ଅଟକି ହସି ମଜାକ ହେଇ ହେଇ ଯାଉଥିଲୁ ଏଇଟା। ସଭେ ସାଙ୍ଗେ ଯାଇଥିଲୁ, ଭଲ୍ ଲାଗଲା। ଏଇଟା କଥା ଲାଗି ଲାଗି ହସି ମଜାକ ହେଇ ହେଇକିରା ତଲ୍ ଆଡ଼େ ଉତରୁଛୁଁ। ବହୁତ ଟାଇମ୍ ଲାଗଲା, 45 ମିନିଟ୍ ଲାଗିଯାଇଥିବା ଉତରବାରଟା ଆଉ ପୂଜା କରବାରଟା। ଧୀରେ ଧୀରେ ଲାଇନ୍ ଯାଉଥିଲା, ସିଆଡ଼ୁ ବି ଢୁକି ଯାଉଥିଲେ, ସେଥିଲାଗି। ଏଟା ସେ ନଦୀ, ନଦୀଥି ବୋଟ୍ ଅଛେ, ଏନେ ବି ବୋଟ୍ ଚାଲସି। ଆଉ ଏଇଟା ଆଜ୍ ମଙ୍କି ମାନେ ନି ଆସି, ମଙ୍କି ମାନେ ନହେଲେ ବହୁତ ଇନେ ହଇରାଣ କରସନ୍। ଆଉ ବାବୁ ତାର ବାପା ନ ଧରିଛନ୍ ଆଜ୍। ଆଉ ଏଇଟା ଧୀରେ ଧୀରେ ଉତରୁଛୁଁ। ଏଠାନେ ଫେର୍ ଟାଇମ୍ ଲାଗଲା ବେଲେ ଏଠାନେ ବସଲୁ ସିଢ଼ିରେ, ନିଜର ନିଜର ସିଢ଼ିରେ ନିଜେ ନିଜେ ସବୁ ବସଲେ। ଆଉ କେତେ ଠିଆ ହେମୁ, ଟିକେ ଟାଇମ୍ ଲାଗଲା ଏତ୍କି ଉତରବାର୍‌କେ। ଫିର୍ ବି ପୂଜା କରି ତ ଯାଇଥିଲୁ, ତ ସେଥିଲାଗି ବେଶୀ ପରେଶାନୀ ଲେଖେ ନି ଲାଗି। ପୂଜା ତ କରବାର୍ ଅଛେ, ମା'ଙ୍କର ଦର୍ଶନ କରବାର୍ ଅଛେ, ତ ସେଥିଲାଗି କିଛି ନି ଲାଗି। ଆଉ ଭଲ୍ ଲାଗଲା, ଆଉ ପରିବେଶ ବି ତ ବଢ଼ିଆ ଅଛେ। ଆଉ ବାବୁର ମାମୁଁ ମାଇଁ ସାଙ୍ଗେ ହେଲୁ ହାଏ ଟିକେ। ଆଉ ବାବୁ ଇଆଡ଼େ ଧରିଛନ୍ ତାର ବାପା। ଆଉ ପାଣିଟା ବହୁତ ଥିସି, ପାଖକେ ପଲେଇ ଆସିବାର ପାଖେ ଥିସି ପାଣି। ଯେ ଏଥର ଖରା ଦିନେ ଅଟି ଗଲାନ, ତଲକେ ପଲେଇ ଯାଇଛେ ପାଣି। ପାସ୍କେ ଥିଲେ ବଢ଼ିଆ ଦେଖାଯିସି। ଆଉ ସବୁଆଡ଼େ ଇଟା ଲାଲ କଲର୍ ଦିଆ ହେଇଛେ ମା'ଙ୍କର ମନ୍ଦିର୍ ନେ। ଇନେ ପାଖରେ ହନୁମାନ ମୂର୍ତ୍ତିଟା କରା ହେଇଥିଲା ଯେ ଇ କଲର୍ ଥିନୁ ମିଶି ଯାଇଛନ୍, ତ ନାନୀ ବଡ଼ବାର୍ ଏତେ। ଆଉ ଇଟା ଲାଇନ୍ ଲମେଇଛନ୍ ଏନ୍ତା। ଆମେ ଟିକେ ମଝାନେ ଆସିଥିଲୁ ନ ଇଟା। ଫିର୍ ଭି ଇଠାନୁ ବି ଲାଗିଗଲା, ଆଉ 15 ମିନିଟ୍ ଲାଗିଗଲା ପହଞ୍ଚବାରଟା। ଏନ୍ତା ଠିଆ ହେଇ ଠିଆ ହେଇ ଲାଷ୍ଟକେ ପହଞ୍ଚିଲୁ। ଆଉ ସମସ୍ତେ ଇଟା ପୂଜା ପାଠ କରିକିନା ଯାଉଛନ୍। ଆଉ ବେଶୀ କିନା ନବରାତ୍ର ଲାଗି ମା'ଙ୍କର ଦର୍ଶନ କରି ସମସ୍ତେ ଆସୁଛନ୍, ଯାଉଛନ୍। ଆଉ ଛୁଆମାନେ ତ ବିରକିତାସନ୍ ଗୁଟେ ଟାଇମ୍, ଗୁଟେ ଜାଗାନେ ବେଶୀ ଟାଇମ୍ ରହେଲେ। ତ ଆମର୍ ବାବୁ ବି ହେନ୍ତା କରୁଥିଲା, ବେଲେ ତାର୍ ବାପା ଇଆଡ଼େ ସିଆଡ଼େ ବୁଲଉଛନ୍। ଆଉ ଇଟା ଗୁମ୍ଫା ଭିତରେ ଅଛନ୍ ମା। ମା'ଙ୍କର ଫଟୋ ତ ଦେଖେଇ ନି ହୁଏ, ଭିତରେ ଫଟୋ ଏଲାଉ ନି ନ, ତ ସେଥିଲାଗି ଭିତରଟା ନି କରିପାରି, ଏତ୍କି ବାହାରଟା ଆପଣମାନେ ଦେଖିପାରେ, ଭିତରଟା ଟିକେ ହେଇଥିବା। ଭିତରେ ବି ପୂଜା କରୁଛନ୍, ଦୀପ ଜାଲୁଛନ୍, ଆଉ ବାହାରେ ବି ଆସିକିରି ପୂଜା କରୁଛନ୍। ଆଉ ମୁଇଁ ଇଟା ଢୁକିଥିଲି ପୂଜା କରବାର୍ ଲାଗି, ଆଉ ଦୀପଟେ ଜାଲଲି, ମୁଣ୍ଡିଆ ମାରିକିନା ଆସିଲୁ। ଆଉ ଇଟା ବାହାରେ ବି ଏଠାନେ ବଜରଙ୍ଗ ବଲିଙ୍କୁ ପୂଜା କଲୁ, ଆଉ ସୂତା ବାନ୍ଧି ହେଲୁ। ଆଉ ଇଟା ଚଢ଼ୁଛୁଁ, ଚଢ଼ବାର୍ ରାସ୍ତା ଇଟା, ସିଢ଼ି ବଡ଼େ ବଡ଼େଟା ଅଛେ। ଇଟା ଇଆଡ଼ୁ ବାହାରବାରେ। ସିଆଡ଼େ ଦେଖିଥିଲି ତ, ସିଆଡ଼େ ଉତରିବ, ତାରପରେ ଫେର୍ ତଲୁ ଇଆଡ଼େ ଚଢ଼ବାରେ ଏନ୍ତା ଅଛେ ଜାଗା। ଆଉ ମା ଅଛନ୍ ଗୁମ୍ଫାରେ। ତାରପରେ ଇଟା ଆମେ ଚାଲଲୁ, ସବୁ ପୂଜା କରି ସାରଲୁ ଆଉ ବାହାରକେ ଇଟା ଯାଉଛୁଁ। ଆଉ ଲେଖା ହେଇଛେ ମା ରାମଚଣ୍ଡୀ। ସେନେ ଗୁଟେ ଗୁଟେ ଫଟୋ ହେଇଯିମୁ। ଆଉ ଇଟା ତାର ମାମୁଁ ମାଇଁ ଚନ୍ଦନ ମଖା, ସିନ୍ଦୁର ମଖା ହଉଛନ୍ ଆଉ ଫଟୋ ହଉଛନ୍। ଆଉ ଇଟା ଏଖେନ୍ ବାହାରି ଯିମୁ ଗେଟ୍‌ରୁ। ତାରପରେ ଏଠାନେ ପାନିପୁରି ଟିକେ ଟିକେ ଖାଇଲୁ ସଭେ। ତାରପରେ ଆମେ ଇଟା ବାହାରି ଗଲୁ ଲକ୍ଷ୍ମୀ ମନ୍ଦିର, ଖରା ଦଉଥିଲା। ତାରପରେ ରାସ୍ତାନେ ଦଉଥିଲେ ଭୋଗ, ଇଟା ଆମେ ଟିକେ ଟିକେ ଭୋଗ, ଗରମ ଗରମ ଭୋଗ ଖାଇ ପକାଲୁ। ତାରପରେ ପହଞ୍ଚି ଗଲୁ ଆମେ ଇଟା ଲକ୍ଷ୍ମୀ ମନ୍ଦିର। ଲକ୍ଷ୍ମୀ ମନ୍ଦିରନେ ଏଖେନ୍ ଲକ୍ଷ୍ମୀ ମାଙ୍କର, ଲକ୍ଷ୍ମୀ ନାରାୟଣଙ୍କର ଦର୍ଶନ କର୍ମା। ଇଟା ହଉଛି ଲକ୍ଷ୍ମୀ ମନ୍ଦିର। ଲକ୍ଷ୍ମୀ ମନ୍ଦିରନେ ବି କାମ ଚାଲିଥିଲା, ଭିତରେ ଫିନିସିଂ ହଉଥିଲା, କଲର୍ ବି ମରା ହଉଥିଲା ଆଉ ତଳଟା ବି ପୁରା କ୍ଲିୟର ନିହା ହୁଏ। ଇନୁ ନେଇଗଲୁ ଆମେ ପୂଜା ସାମଗ୍ରୀ। ଆଉ ଚଣ୍ଡୀ ମନ୍ଦିର ଆସିଲେ ଲକ୍ଷ୍ମୀ ମନ୍ଦିର ବି ଆସିପାରବେ, ପାଖେ ନ ଅଛେ। ଏତ୍କି ଦୂର ଆସିଥିବେ ଆଉ କାଇଁ ଚଣ୍ଡୀ ମନ୍ଦିର ଦର୍ଶନ କରବେ ଆଉ ଲକ୍ଷ୍ମୀ ମନ୍ଦିର ଦର୍ଶନ ନି କରବେ? ତ ପଲେଇ ଆସବେ, ଲକ୍ଷ୍ମୀ ମନ୍ଦିର ବି ଦର୍ଶନ କରିକିରି ଯିବେ, ଲକ୍ଷ୍ମୀ ନାରାୟଣକୁ ଦର୍ଶନ କରିକିନା। ଆଉ ଭିଡ଼ିଓ ଭଲ୍ ଲାଗଲେ ଲାଇକ୍‌ଟେ କରିଦେବେ ଆଉ କମେଣ୍ଟ କରବେ। ଆମେ କରଲୁ ଏଣ୍ଟ୍ରି। ଇନୁ ବି ସେ ଯେନ୍ ନଦୀ ଅଛେ ଚଣ୍ଡୀ ମନ୍ଦିରନେ, ସେ ନଦୀକେ ହିଁ ଦେଖିବାର୍ ଲାଗି ପାଏବେ। ସେନୁ ବି ଯେନ୍ ନଦୀଟା ଦିଶୁଛେ, ଇନୁ ବି ହେଇ ନଦୀଟା ଅଛେ, ସିନ୍ ଦେଖିପାରବେ। ଇନେ ବି ଆସୁଥିଲେ ଲୋକମାନେ ଆଉ ଯାଉଥିଲେ। ଇନେ ଟିକେ ଏତେ ଭିଡ଼ ନି ଥାଇ। ଦେଖୁନ୍, ଇନର୍ ମନ୍ଦିର ବି ବହୁତ ବଢ଼ିଆ ଦେଖାଯାଉଛେ। ହଁ।